ପଚରା। ହଁ। ଭାଇମାନେ ଶୁଣନ୍, ସମସ୍ତଙ୍କୁ ନମସ୍କାର। ମତେ ତ ସମସ୍ତେ ଚିହ୍ନିଛନ୍ ଭଲା ଲାଗୁଛେ, ଚିହ୍ନିଛନ୍। ତ ମୁଇଁ ଫିରଫିରି ଚିହ୍ନାରେ ଠିଆ ହେଇଛେ କଣ୍ଟାବାଞ୍ଜି ବିଧାନସଭାର ଲାଗି ଏବଂ ଇ ଅଞ୍ଚଳର ବିକାଶ କରବାର୍ ଲାଗି ଚାହୁଁଛେ। ଆପଣମାନେ ତ ସବୁ ତ ଜାଣିଛନ୍ ନା କାଣା କାଣା କାମ କରୁଛୁଁ। ଫିର୍ ବି କାର କାର ମନରେ କାଣା କାଣା ପ୍ରଶ୍ନ ଅଛେ, ଯଦି ପଚରାଲେ ସେ ଉତ୍ତର ଦେଇ ପାରୁଛେ କି ନାଇଁ ବି ଜାନବାର କଥା। ତେଣୁ ମୁଇଁ ଚାହୁଁଛେ ଯୁବକମାନଙ୍କୁ, ଆପଣମାନେ ତରଫରୁ ମତେ ଟିକେ କାଣା ଯଦି ପଚରାବାର ଅଛେ ଟିକେ ପଚରୁନ୍। ପଚରା ଯୁବକମାନେ। ଯୁବକ ପଚରା। ଅସୁବିଧା ସୁବିଧା କହ। ସୁବିଧା ସୁବିଧା କହିବି। ତମର ଲଗେ କାଣା ଅସୁବିଧା ଅଛି କି ଅସୁବିଧା? କ୍ରିକେଟ ଫିଲ୍ଡ ଅଛି କେ? ତାପରେ ଆମର ଗାଁରେ ଫିଲ୍ଡ ଗୋଟେ ନାଇଁ ନା, ପିଲାମାନେ ଖେଲବାର୍ ଲାଗି। ଯୁବକମାନେ କେ ଫିଲ୍ଡ ଆଏ ସାର୍, 20 ବର୍ଷ ହେଲା ନା। ବଲ୍ ଖେଲୁ ନା, କ୍ରିକେଟ ଖେଲୁ ନି ନା, ପିଲାମାନେ ଏଇଟା ଆର୍ଟ ଖେଲୁଛନ୍। ବିଜୟ କାଲକେ ଦିନେ ଧାନ କରବା, ପିଲା ଖେଲି ଯିବେ। ଆଉ ବହୁତ କିଛି ଅସୁବିଧା ଅଛି। ବନ୍ଧ ଗୋଟେ ଥିଗଲା ନା, ଗାଧି ନି ପାରବା। ଝାଡ଼ ମନ ବୁହି ଯାଉଛେ ଆର୍ ବନ୍ଧ ଦେଖିଲେ ଆଜ୍ଞା, ଆଉ ଆସଲା ବେଲେ ହେ ବନ୍ଧ କା ଖୁଆଇ ଦଉଛେ, କେନ୍ କୁଡ଼ି ନି ଦେବା ଆମକେ। ଯୁବକ ମାନଙ୍କର କାଣା ଅସୁବିଧା? ଯୁଆନ ପିଲାମାନେ, ଯୁବକ ମାନେ କାଣା ଚାହୁଁଛନ୍? ଯେନ୍ ଖେଲକୁଦ କରବା କଥା ଏଇ ଟାଇମରେ। ଏକ ନମ୍ବର, ଯୁବକ ମାନଙ୍କର ଲାଗି ପଢ଼ବାର୍ ସବୁ ସୁବିଧା ଅଛି କି? ଅଛି, ପଢ଼ା ସୁବିଧା ତ ଅଛି, ବଟ୍ ସବୁ ସୁବିଧା, ମାଷ୍ଟର ସବୁ ଅଛନ୍, କ୍ଲାସ ମାଷ୍ଟର, ବଢ଼ିଆ ଅଛି, ମାଷ୍ଟର ସବୁ ଅସୁବିଧା ଅଛି। ଷ୍ଟାଫ ସଫିସିଏଣ୍ଟ ନାଇଁ ନା। ତୁମର ଗାଁରେ ଲାଇବ୍ରେରୀ ଅଛି, ବାକି ଷ୍ଟାଫ ସଫିସିଏଣ୍ଟ ନାଇଁ। ଲାଇବ୍ରେରୀ ନାଇଁ ନା। ଲାଇବ୍ରେରୀ ସେ ସବୁ ଜିନିଷ ଲାଇବ୍ରେରୀ ନାଇଁ ନା ବୋଲି କହ। ଲାଇବ୍ରେରୀ ନାଇଁ ନା ବୋଲି। ଠିକ୍ ଅଛେ, ସାଧାରଣ କଥା ମୋର୍ ଆଡ଼ୁ ମୁଇଁ କହିଦେସି, ଯେହେତୁ ମୁଇଁ ମାଷ୍ଟର ଥିଲି, ଜାନିଛେଁ କାଣା କାଣା ଅସୁବିଧା ଅଛି। କି ଆମେ ସ୍କୁଲରୁ ଯଦି ଚାଲୁ କର୍ମା, ସ୍କୁଲର ଯେତ୍କି ଖେଲ୍ ପଡ଼ିଆ ହେବା କଥା ନାଇଁ ନା। ସ୍କୁଲରେ ବି ଇନ ତ ଛାଡ଼ୁନ୍ ପଟର କଥା, ସ୍କୁଲ ଭିତରେ ବି ଖେଲ୍ ପଡ଼ିଆ ନାଇଁ ନା। ତ ଆମେ ଯେତେବେଲେ ସ୍କୁଲକେ ପଢ଼ିଛୁଁ, ସେନେ ଯଦି ଗୁଟେ ଖେଲ୍ ପଡ଼ିଆ ନାଇଁ ନା, ବାହାରର କଥା କିଏ ପଚରେ? ଆର୍ ନିୟମ ଅନୁସାରେ ପ୍ରତ୍ୟେକ ଗାଁରେ ଗୁଟେ ଗୁଟେ ଖେଲ୍ ପଡ଼ିଆ ରହିବା କଥା, ସ୍କୁଲ ବାହାରେ ରହିବା କଥା। ଏବଂ ଆପଣମାନେ ଯେନ୍ କରୁଛ ପିଇବାର ପାଏନ୍, ଗାଧବାର ପାଏନ୍, ଇଟା ତ କୁଇବାଲରେ ଅସୁବିଧା ଅଛେ ଏକା। ହଁ, ଅଛି ନା ଆଜ୍ଞା। ଖୁବ୍ ଦିନ ଅଛି। ତ ଇନେ ଯେନ୍ ମାନକେ ଆପଣ ବିଧାୟକ ଥିଲେ ଦେଖି ସାରିଛନ୍। ହଁ। ମୁଇଁ ବି କୁଇବାହାଲକେ ଆସିଥିଲେ ମୋର୍ କାମ ଧାମ ବି ୟୁଟ୍ୟୁବ, ଫେସବୁକ, ହ୍ୱାଟ୍ସଆପରେ ଦେଖୁଛନ୍। ତ ଇନେ ମୁଇଁ ସଂକଳ୍ପ ନଉଛେଁ କି ମୁଇଁ ଯଦି ଆସଲି ଫିରଫିରି ଚିହ୍ନାରେ ଯଦି ଆପଣମାନେ ଭୋଟ ଦେଲେ, ପ୍ରତ୍ୟେକ ଗାଁରେ ଖେଲ୍ ପଡ଼ିଆ ହେବା, ଯେତ୍କି ବି ଜଳାଶୟ ଅଛି, ବନ୍ଧ ହେଲା, କଟାର ହେଲା, ଜୋର ହେଲା, ନଦୀ ନାଲା ହେଲା, ସବୁଥିରେ ପାଏନ୍ କେନ୍ତା କରି ଭରପୁର ହେବା, ଆର୍ ଲୋକମାନେ ଘରେ ଥିକିରି କେନ୍ତା କରି ଶୁଦ୍ଧ ପିଇବାର ପାଏନ୍ ପାଏବେ, ସେଟା ତ ଦେମୁ ଏଖା। ତାର୍ ସାଙ୍ଗେ ପ୍ରତ୍ୟେକ ଯୁବକମାନେ, ଯେନ୍ ମାନେ ପଢ଼ା ଲିଖା କରିକିରି ଚାକିରି ନାଇଁ ପାଇବାର୍, ଘରେ ବସିଛନ୍, ସେ ସମସ୍ତ ଯୁବକକେ ଚାକିରି କେନ୍ତା ପାଏବେ, ତାର୍ ଲାଗି ମୁଇଁ ସଂକଳ୍ପ ନଉଛେଁ। ସୁରତ ବେହେରା ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ସୁରତ ବେହେରା ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ଭୋଟ ଦେମା କେନ୍ଠାନେ? ଭୋଟ ଦେମା କେନ୍ଠାନେ? ଆମର୍ ନେତା, ତମର୍ ନେତା ସୁରତ ବେହେରା ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ଆମର୍ ନେତା, ତମର୍ ନେତା ସୁରତ ବେହେରା ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ଏବେ କହିଦିଅନ୍। ହଁ, ଆଜ୍ଞା, ହଁ। ଆଉ ଗୋଟେ ନାଇଁ। ଆଚ୍ଛା, ବାବୁ ନାଇଁ, ତମ ହାଇସ୍କୁଲ ଅଛି? ଅଛି, ଅଛି, ଆଜ୍ଞା। ହଁ? ଆଚ୍ଛା, +2 ହାୟର ସେକେଣ୍ଡାରୀ କେନ୍? ମୁଇଁ ଟିକେ ପରିଚୟ ଆପଣଙ୍କୁ ଦେଇଦେସି। ଆଜ୍ଞା ହଉଛନ୍ ଖରିଆର ବ୍ଲକରେ ବିଇଓ ଆକାରେ ରିଟାୟାର ହେଲେ, ବ୍ଲକ ଶିକ୍ଷା ଅଧିକାରୀ। ଯେହେତୁ ମୁଇଁ ଶିକ୍ଷକ ଥିଲି, ଶିକ୍ଷକ ଥିଲି ବୋଲି ଶିକ୍ଷକ ଲାଗି ଦରଦ ଅଛି, ଇ ଅଞ୍ଚଳର ଏଜୁକେସନ ଡେଭଲପ ହଉ ବୋଲିକିରି। ସେଥିର୍ଲାଗି ମୋର୍ ଲାଗି ଖଡ଼ିଆରରୁ ଆଜ୍ଞା ମାନେ ଆସିଛନ୍ ପ୍ରଚାର କରି। ଆଜ୍ଞା ହଉଛନ୍ ଆମ୍ ଆଦମୀ ପାର୍ଟିର ସଭାପତି, ସେ ମୋର୍ ଲାଗି ପ୍ରଚାର କରି ଆସିଛନ୍। ଆର୍ ବି ଆମର୍ ଆଜ୍ଞା ମାନେ ଆସିଛନ୍, ତ ଖଡ଼ିଆରରୁ ଆମେ ପ୍ରଚାର କରି ଆସିଛନ୍। ସେଥିର୍ଲାଗି ହଁ, ଏବେ କହୁନ୍ ଆଜ୍ଞା, ଆପଣଙ୍କ ପରିଚୟ ହେଇଗଲା। ଆପଣମାନେ ଏଠି ହାଇସ୍କୁଲ ଅଛି? ଅଛି। ଆଚ୍ଛା, +2 କଲେଜ କି +2 ସେକେଣ୍ଡାରୀ ସ୍କୁଲ? ନାଇଁ, ହାଇସ୍କୁଲ ତକ୍ ଅଛି। ନାଇଁ, ନାଇଁ, କୋଶ୍ଚିନ୍ +2 କଲେଜ ଅଛି, ସେଟା ସେକେଣ୍ଡାରୀ। 10th। ଆପଣମାନଙ୍କୁ ଗୋଟେ କଥା ମୁଁ ପଚାରୁଛି। ହଁ। ଇ ଆମେ ସମସ୍ତେ କହେସନ୍ ଯେ +2 କଲେଜ ଯାଉଛୁଁ ବୋଲି କହେସନ୍, ରାଇଟ୍? ହଁ। ଆରେ ମୋର୍ କଥା ଶୁଣୁଛନ୍? +2 କଲେଜ ମୁଇଁ ଯାଉଛେଁ ବୋଲିକରି। କଲେଜ କି ନାଇଁ ସେ ବୋଲି ପଚାରୁଛନ୍। +2 କାଣା କଲେଜ? ଆମର ଯୁବକ ମାନେ କହ। ହାଁ? ବସ୍, ଏଟା ହାୟର ସେକେଣ୍ଡାରୀ +2। ଆଚ୍ଛା। ଯେ କେନେ ପଡ଼ିଏ? କେତେ କିଲୋମିଟର? 4 କିଲୋମିଟର, 4 କିଲୋମିଟର। ଆଚ୍ଛା। ଗଭର୍ନମେଣ୍ଟର ନିୟମ ଅଛି ଯେ 3 କିଲୋମିଟର ଭିତରେ ଯଦି କଲେଜ ଅଛେ ବୋଲେ, ହାୟର ସେକେଣ୍ଡାରୀ ଅଛେ ବୋଲେ ନି ହୁଏ। ମୁଇଁ ଯେହେତୁ ଶିକ୍ଷା ବିଭାଗରେ ଆଜ୍ଞା ଅଛନ୍, ସବୁ ଲୋକ ଡିପାର୍ଟମେଣ୍ଟକେ ଧରିକରି ଆମକେ ଆସିଛନ୍। ଆଜ୍ଞା ବି ଯେନ୍ ଅଛନ୍, ସେ ସବୁ ପ୍ରକାର NGO sector ଠାରୁ ଆରମ୍ଭ କରି ସବୁ ଡେଭଲପମେଣ୍ଟ କଥା ସେ ଜାଣିଛନ୍। ଇଏ ୱେଲଫେୟାର ଉପରେ ସେ ଧାରଣା ଅଛେ, ମତେ ଏଜୁକେସନ ଉପରେ ଧାରଣା ଅଛେ। ବୋଲେ ଆପଣମାନଙ୍କର ନେତାମାନେ ଯେନ୍ ଅଛନ୍, ସବୁ ଡିପାର୍ଟମେଣ୍ଟ ଧରିକି ଆସନ୍ କେ? ନିହାତି। କିନ୍ତୁ ସୁରତ ଭାଇଙ୍କୁ ଧନ୍ୟବାଦ ଯେ ଆମକୁ ରିକ୍ୱେଷ୍ଟ କଲେ, ଆଜ୍ଞା ଏନ୍ତା ଏନ୍ତା ବୋଇଲେ, ସେ ରିକ୍ୱେଷ୍ଟ କରୁ କରୁ ଆମେ ପଳେଇ ଆସିଲୁ। ମୁଇଁ ଶିକ୍ଷା ବିଭାଗର ବଡ଼ ଅଫିସର ଥିଲି, ତ ହେଠି ବି ମୁଇଁ କହୁଛେଁ, ଯଦି ଆପଣ ଗାଁରେ ଯଦି ହାଇସ୍କୁଲ ଅଛେ, ଆଜ୍ଞାକୁ ମୁଁ ସଜେସନ ଦେବି, ଆମେ ରିକ୍ୱେଷ୍ଟ ବି କରମୁ, ଆଜ୍ଞା ଦ୍ୱାରା ସେଟା ହେଇପାରବା ଯେ ଆମେ +2 ରିକ୍ୱେଷ୍ଟ କରମୁ ଯେ ସାଇନ୍ସ ଦେବା। ସାଇନ୍ସ +2 ହେଲେ ଲୋକ୍ ପିଲା ଇଞ୍ଜିନିୟରିଂ ଯାଇପାରବା, ମେଡିକାଲ ଯାଇପାରବା, ଏଗ୍ରିକଲଚର ଯାଇପାରବା। କେନ୍ଟା ଭଲ୍ ଲାଗୁଛେ? ଆର୍ଟସ ପଢ଼ଲେ ତ ନାଇଁ ଯାଇପାରେ। ଯେ ଆଜ୍ଞାକୁ ମୁଁ ଅନୁରୋଧ କରୁଛେଁ, ଆଜ୍ଞା ଏଠି ଆପଣ ମନେ ରହିଲା ଯେ ଆପଣ ଏଠି ଇ କଲେଜକୁ ଅପଗ୍ରେଡ କରାଯିବ। ନାଇଁ, ନିଶ୍ଚିତ ଭାବରେ। ଅପଗ୍ରେଡଟା। ମୁଇଁ ଯେହେତୁ ଇ ଶିକ୍ଷା ଉପରେ କାମ କରୁଛେଁ ଆର୍ ମୋର୍ ପଦଯାତ୍ରାରେ ସରକାରୀ ସ୍କୁଲର ପିଲାକେ 15% ରିଜର୍ଭେସନ ମିଲଲା ଜେଇଇ ଆର୍ ଇଞ୍ଜିନିୟରିଂ ଲାଗି। 2018 ସିନାପାଲିରୁ ଭୁବନେଶ୍ୱର ଯେନ୍ ପଦଯାତ୍ରା କରିଥିଲି, ପଦଯାତ୍ରା ଫଳରେ 15% ରିଜର୍ଭେସନ ଜେଇଇ ଆର୍ ନିଟ୍ ଲାଗି, ମାନେ ଇଞ୍ଜିନିୟରିଂ ଆର୍ ଡକ୍ଟରେଟ୍ ପାର୍ଟରେ ରିଜର୍ଭେସନ ଯେହେତୁ ଆମେ କରେଇ ପାରିଛୁଁ, ଇ କଥା ବି ଆମେ ସଂକଳ୍ପ ନେଉଛୁଁ କି ପ୍ରତ୍ୟେକ ଯେନ୍ ଆଜ୍ଞା ମାନେ କହୁଛନ୍, ମୁଇଁ ଆପଣଙ୍କ କଥାକେ ସ୍ୱୀକାର କଲି, ଆରୁ ସ୍କୁଲକେ ଅପଗ୍ରେଡ ଲାଗି ସାଇନ୍ସ ଷ୍ଟ୍ରିମ୍, +2 ସାଇନ୍ସ ଷ୍ଟ୍ରିମ୍ ସ୍ଥାପିତ କରବା ଲାଗି ମୁଇଁ ସଂକଳ୍ପ ନେଉଛେଁ। ଏଠି କାଣା ହେବା? ଏଠି ଆମର ପିଲା ଇଞ୍ଜିନିୟର ହେବା କି ନାଇଁ, ଇନେ ଡକ୍ଟର ହେବା, ଆର୍ଟସ ପଢ଼ଲେ ତ ନାଇଁ ହେଇପାରେ, ଏଗ୍ରିକଲଚର ହେଇପାରବା, ମେଡିକାଲ ସବୁ ହେଇପାରବା। ସେଥିପାଇଁ ଆପଣମାନେ ଯୋଉ ଆମେ ଗୋଟେ ଅନୁରୋଧ କରୁଛୁଁ ଯେ ଲୋକ ଦେଖି କାମ କର। ଆପଣମାନେ ଆମକେ ଭୋଟ ଦିଅନ୍ ବୋଲି ବି ନି କହବା, କିନ୍ତୁ ଆପଣ ଲୋକ ଯେତେ କ୍ୟାଣ୍ଡିଡେଟ୍ ମାନେ ଅଛନ୍, ସେ କ୍ୟାଣ୍ଡିଡେଟ୍ ମାନକେ ଚୁନାવ କରନ୍, ଠିକ୍ ନିଜେ ଚିନ୍ତା କରନ୍। ଆଜିକାଲି ତ ଆପଣମାନେ ବି ଗୋଟେ ଅଟ୍ଟହାସ୍ୟ ବି କରୁଥିବେ ସମସ୍ତେ, ଆମେ ଜାଣିପାରୁଛୁଁ। ବିଜେପି, ବିଜେଡି ସବୁ ଆସିଲେ, ଟଙ୍କା ଚାପି ଦେଲେ, ଆଉ ସେ ଲୋକ ସେ ଖାଇବା ପିଇବାକୁ ଦଉଛେ। ସେଟା ଗୋଟେ କାଏଁ କରି ସୁରତ ବେହେରା ଗୋଟେ ଆସୁଛନ୍, ଏଟା କାଁଟା କିଏ ପଚାରେ ବୋଲି ଏନ୍ତା ସମସ୍ତେ ଧାରଣା ବି ଅଛେ, ସବୁ ଗାଁରେ ଏନ୍ତା ହଉଛେ। କିନ୍ତୁ କେନ୍ଟା ଇମ୍ପୋର୍ଟାଣ୍ଟ? ଆଜ୍ଞା ଯେନ୍ ସବୁ ଦଲ ବଲକୁ ଧରି ଆଇଛନ୍, ସବୁ ଡିପାର୍ଟମେଣ୍ଟ ଲୋକ ଧରିକରି ବୁଲୁଛନ୍ ବୋଲେ ତାଙ୍କର ଇଚ୍ଛା କେତେ ଶକ୍ତି ନି ଥିବା ଆପଣମାନଙ୍କୁ ସେବା କରିବା ପାଇଁ। ଆପଣମାନେ ନବୀନ ପଟ୍ଟନାୟକ ଆସିକରି ଆପଣ ଏଠି କଥା ହେଇପାରିବେ? ସେ ବୁଲବା ହେଲେ କେଁ? ବଡିଗାର୍ଡ। ଆଜ୍ ତ ଓଡ଼ିଆରେ କଥା ନାଇଁ ପାରେ ନା। ନାଇଁ, ନାଇଁ, ସେ ଓଡ଼ିଆ କଥା ଛାଡ଼ି ଦିଅ। ଆରେ, ଓଡ଼ିଆ କଥା ଛାଡ଼ି ଦିଅ। ସେ ଇ ଅଞ୍ଚଳକେ ଆସିକରି ଠିଆ ଉଠି ପାରବେ? ଆପଣ ଯଦି ଠିଆ ଉଠିଲେ ବି ପାଖକେ ଯାଇ ପାରବେ? ଆପଣ ସୁରଥ ଆଜ୍ଞାକୁ ଆପଣ ଯାହାଟା ବି କର, ସେ ଆପଣମାନଙ୍କ ସାଙ୍ଗେ ମିଶି ଭିଡ଼ି କରି କକା, ଦଦା, ଭାଇ କରି ଯେନ୍ ଅମୃତ କଥା, ସେ କଟିଆ କଥା ବି ନି କହନ୍ କି କୌଣସି କଥା ବି ନି କହନ୍। ଆମର ଆଞ୍ଚଳିକ ଭାଷା ଏଖନ୍, ଯେନ୍ ଭାଷା କହିଲେ ଆମକୁ ସ୍ୱାଦ ଲାଗେ। ଠିକ୍ କଥା କି ନି? କଟିଆ କଥା କହିଲେ ଆପଣମାନକେ ଆମକୁ ଦୁସରା ନି ଲାଗସି କେଁ? କଣ ମଣ କହୁଛେ, ଆରେ କଣ ଭଲ ଲାଗବା ବୋଲେ। କିନ୍ତୁ ଆଜ୍ଞା ନି କହନ୍। ଆଜ୍ଞା କହେ, କେନ୍ତା ଭାଇ, କେନ୍ତା ହେଲା, ଆମେ ବନେ ବନେ ଘରେ ଯେନ୍ ଭାଷା କହୁଛୁଁ, ସେ ଭାଷା ଏକା କହୁଛନ୍। ଆର୍ ସେ ଭାଷା ମାଧ୍ୟମରେ ଅଞ୍ଚଳ ଉନ୍ନତି ହେବା ବୋଲି ଚାହୁଁଛୁ। ହଉ ଆଜ୍ଞା, ଆଉ ଗୋଟେ କଥା ଭଲ କଥା କହୁଛନ୍ ଯେ ପିଲାମାନକେ ଫ୍ରିରେ ବହି ଗୁଡାକ ଦଉଛନ୍, ଯେନ୍ଟା କି ପ୍ରତ୍ୟେକ ଗାଁରେ ଆମେ ଗ୍ରାମାର ବୋଲେ କାଣା ଜାଣିଛନ୍ ତ? ଆନ, ବହି ଅଛେ ଆନ। ବ୍ୟାକରଣ। ଗ୍ରାମାର ବୋଲେ ଜାଣିଛନ୍? ଯେନ୍ ଗ୍ରାମାର ବୋଲି କହିଲେ ବ୍ୟାକରଣ, ଓଡ଼ିଆରେ ବ୍ୟାକରଣ କହିସୁଁ। ବ୍ୟାକରଣ। ଆଚ୍ଛା, ଆମେ ସଜାସୁଜି ହେଲେ ଗୋଟେ କଥା ଶୁଣ, ହ୍ୟାଲୋ, ଆମେ ଯଦି ଗୋଟେ ପାର୍ଲରକେ ଯାଉଛୁଁ, ପାର୍ଲର ଗଲେ ବୁଢ଼ା ବୁଢ଼ୀ ଲେଡିଜ୍ ମାନେ ଗୋଟେ ବି ଯଦି ଗଲା ବୋଲେ ସୁନ୍ଦର ଧାଙ୍ଗੜੀ ଟୁକୁଲି ଏମିତି ଦିଶବା, ବୁଢ଼ା ଲୋକ୍ ଗଲେ ବି ଧଙ୍ଗଡ଼ା ପିଲା ଏମିତି ଦିଶବା। କାଁ କେଜେ ସେ ପାର୍ଲର ଅନେକ ଗୁଡ଼େ ତାର ଡେକୋରେଟ୍ ହେଇକରି ଆସିଲା ବୋଲେ କେତେ ସୁନ୍ଦର ଦିଶୁଛି। ଗୋଟେ ମଣିଷ ୱିଦିନ୍ ନୋ ସେକେଣ୍ଡ ଚେଞ୍ଜ ହେଇକରି ସୁନ୍ଦର ଦିଶୁଛି। ଲାଇକ୍ that, ଆମକୁ ଗୋଟେ ଭାଷାକେ ଯଦି କହବାକେ ହେଲେ, ଭାଷାକୁ ଡେଭଲପମେଣ୍ଟ କରବାକେ ହେଲେ ତାକୁ ଅର୍ଣ୍ଣାମେଣ୍ଟ ଦରକାର, ତାକୁ ସଜସଜ୍ଜା ଦରକାର। ସେ ସଜସଜ୍ଜା ହଉଛେ ବ୍ୟାକରଣ। ସେ ବ୍ୟାକରଣ ଆଜ୍ଞା ତାଙ୍କର ମାଇଣ୍ଡରେ କେତେ ଚିନ୍ତା କଲେ ଆରୁ ଆମ ଅଞ୍ଚଳବାସୀ କେନ୍ତା କରି ଇ ଭାଷା କହେଲେ ଭାଷାର ଆର୍ ଶକ୍ତି ହେବା, ସୁଦୃଢ଼ ହେବା ଆରୁ ଆଗକେ ଶୁଦ୍ଧ ହେବା ବୋଲିକି ଚିନ୍ତା କଲେ ଆରୁ ନିଜେ ଲେଖିକରି ଗୋଟେ ବହି ପ୍ରିଣ୍ଟ କରିକରି ସବୁ ପଢ଼ଲା ପିଲାମାନକେ ଦଉଛୁ, ସବୁ ଗାଁ। ମାଗଣାରେ, ମାଗଣାରେ। ମାଗଣାରେ ଦିଆ ହଉଛେ, ମାଗଣାରେ ଦିଆ ହଉଛେ, କୌଣସି ମୂଲ୍ୟ ନି ନେବା। ଯେ ମୋର୍ ଅଞ୍ଚଳ ଲୋକ୍ କେନ୍ତା କରି ଖାଲି ଭାଷା ବି ଶିଖନ୍, ଗ୍ରାମାର କାଁଟା ଅଛି ଶିଖନ୍, ଲୋକ କେନ୍ତା କରି ପିଲା, ଆପଣମାନେ ଗାଁରେ ଅଛନ୍ ଭଦ୍ର ଲୋକମାନେ, ଆପଣ ପଢ଼ଲା ପରେ କେନ୍ ପିଲାକେ ବି ତ କହିପାରିବେ ବାବୁ।